ଅଧା ଗନସନ୍ କାମ କରୁଛୁଁ। ଗନସନ୍ କାମରେ କୋସିସ୍ କରୁନ୍ ସୁରୁଖୁରୁ ଉପରେ ଟିକେ ଗନସନ୍ କାମ ସରିଗଲା ପରେ, ହଁ। ତାପରେ ଆମେ କୋସିସ୍ କରୁଁ କି ମାନେ ବରାତି ବାହାର କରବାଟାକେ ଷ୍ଟାଣ୍ଡାର୍ଡ କରୁଁ। ଏବେ ସବୁଆଡ଼େ ଚାଲିଛେ କି ମାନେ ଗନସନ୍ ଟାଇମରେ ଟୋଟାଲ ଗାଡ଼ି ସେଟଅପ୍ ଲଗେଇ କରି, ହଁ, ହଁ। ଏଡ଼େ ବଡ଼ ଖରାରେ ଗାଡ଼ି ମାନେ ଡ୍ରାଇଭର, ତମର ସାଉଣ୍ଡ, ଜେନେରେଟର, ହଁ, ହଁ। ସେନେ ମାଲିକ ମାନେ ବି ପିସି ହେଇଯାଉଛନ୍। ତ ମୁଇଁ ଚାହୁଁଛେଁ, ଦେଖୁନ୍, ମୁଇଁ ତ ସେଟା କରି ଆସୁଛେଁ, ମୁଇଁ ନେଇ ଚାହେଁବାର ଯେ ମୋର୍ ଏନ୍ତା ଏକା କରୁନ୍, ବାକି ତାହାର ଲାଗି ବି ସମସ୍ତଙ୍କର ବିଚାର ହେଇକରି ଗୁଟେ ଗନସନ୍ କାମକେ କେନ୍ତା କରି ସୁରୁଖୁରୁ ହିସାବେ ପଟେଇକରି ବରାତି ବାହାର କଲା ବେଲେ ମାନେ ଯୋଗ ଜାଗା ଲଗେଇକି, ମାନେ ସବୁ ଜିନିଷର ସିଷ୍ଟମ ଲଗେଇକରି ଆମେ ଡ୍ରେସ୍ ପିନ୍ଧିକରି ଯଦି ବରାତ ବାହାର କରମୁ, ସେତାର ଲାଗି ମୁଇଁ ମୋର୍ ଗ୍ରାହକ ମାନଙ୍କୁ ବି ଅନୁରୋଧ କରମି, ମୋର୍ ଓଡ଼ିଶାବାସୀକେ ବି ଅନୁରୋଧ କରମି, ଏତାର ଉପରେ ବି ଟିକେ ବୁଝିକରି ଗୁଟେ ସବକର ସୁବିଧା ହଉ। ମାନେ ଏଟା ଗ୍ରାହକ ଉପରେ ରହଲା, ତାର ଡିମାଣ୍ଡ ଉପରେ ରହଲା। ହଁ, ସେମାନଙ୍କୁ, ଗ୍ରାହକ ମାନଙ୍କୁ ବି ଇ ସନ୍ଦେଶଟା ମୁଇଁ ଦେମି କି ଦେଖୁନ୍, ଗନସନ୍ ଟାଇମରେ ଟିକେ ଭାଇ ନର୍ମାଲ ବଜେଇ କରି ଚାଲୁନ୍। ବରାତି ବାହାରଲା ପରେ କୌଣସି ପ୍ରକାର କମ୍ପ୍ରୋମାଇଜ ନାଇଁ, ବହୁତ ବଢ଼ିଆ କରି, ମାନେ ଏନ୍ତା ହେବାର କଥା କି ଟୋଟାଲ ସେଟଅପ୍, ମାନେ ଯାହା ଲଗଉଛନ୍, ଯାର ଯେନ୍ତା ସିଷ୍ଟମ ଅଛେ, ଏଟାର ଉପରେ କଲେ ଆମେ ସବୁ ବାଜା ବେଲେ ଆର୍ ବାଜାର ଯେନ୍ ମାଧୁର୍ଯ୍ୟ ଜିନିଷଟା ଅଛେ, ଯେନ୍ ବାଜାର ନାଁଟା ଅଛେ, ସେଟାକେ ଆମେ ବଚେଇ କରି ଚାଲୁ। ଆଜି ସକାଲୁ ଡାକି ଦଉଛନ୍ ଭାଇ, 7 ବଜେରୁ ଗୁଟେ ପାର୍ଟି ପହଞ୍ଚିକରି ଗୁଟେ ବଜାବାର ପିଲା ବଜଉଛନ୍ ଯେ ବଜଉଛନ୍ ଯେ ଗଲା, ନା ଗାଡ଼ି ରେଷ୍ଟ, ନା ଡ୍ରାଇଭର ରେଷ୍ଟ, ନା ପିଲା ରେଷ୍ଟ। ସେ ପୁରା ସନ୍ଧ୍ୟା ବରାତି ସରବାର ତକ୍। ତ ସେ ପିଲାକେ ଖାଇବାର୍ ଲାଗି ବି ସମୟ ନାଇଁ ଦେବାର। ମୁଇଁ ତ ହେଇ ଜିନିଷ୍ ବି କହେମି, ଗୁଟେ ତମେ ଘରର୍ ପରିବାର ତ କେତେବେଲେ ବି ଖାଇ ଦଉଛ, ବାକି ଗୁଟେ ବାଜା ବାଲେ ଗୁଟେ 25ଟା ଟିମ୍, 25ଟା ପିଲାକେ ଡାକୁଛ ଗୁଟେ ଟିମ୍‌କେ, ସେ ଗୁଟେ ଦିନର୍ ଲାଗି ତମର୍ ମାନେ ତମର୍ ଘରର୍ ଗେଷ୍ଟ ଏ, ହଁ। ତାହାକେ ସମୟରେ ପାଣି ଟିକେ, ଖାନା ଟିକେ, ନାସ୍ତା ଟିକେ ଦେଲେ, ସେଥିର୍ଲାଗି ବି ମୁଇଁ ଅନୁରୋଧ କରମି ମୋର୍ ଗ୍ରାହକ ମାନଙ୍କୁ ଯେ ଇତାର ଉପରେ ବି ଟିକେ ଧ୍ୟାନ ଦେବେ, ଯେନ୍ଟା କି ମାନେ ବଜାର ଯେନ୍ ଆଗରୁ ଆମେ ଯେନ୍ ବଜେଇ ଆସିଛୁଁ, ଆଗର ଯେନ୍ ସିଷ୍ଟମ୍ ଗୁଡ଼ାକ ଥିଲା, ଏବେ ଧୀରେ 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 ସେ ସିଷ୍ଟମ୍ ମାନଙ୍କୁ ଧୀରେ ଧୀରେ ଆମେ ଏକା ଖରାପ କରି ଦଉଛୁଁ, ହେଲା। ତ ଆଉ ଗୁଟେ ଜିନିଷ୍ ବି ମୁଇଁ କହେମି ଦାଦା, ଯେ ବ୍ୟାଣ୍ଡ ପାର୍ଟି ବାଲେ ସମୟକେ ବହୁତ ଧ୍ୟାନ ଦଉ। ସମୟଟା ଆମର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଥିସି। ଜଣେ ଲୋକ୍ 9 ବଜେ ଟାଇମ୍ ଦେଇଛେ ବେଲେ ଆମେ 9 ବଜେ ପହଞ୍ଚିବାର୍ ଲାଗି କୋସିସ୍ କରୁ। ହଁ, ମେସିନାରୀ ସାମାନ ଧରିଛୁଁ, ଗାଡ଼ି ଘୋଡ଼ା ଧରିଛୁଁ, କୌଣସି ବିପଦ ଆପଦରେ ହେଇଗଲା, ସେଟା ତ କହି ନି ପାରୁଁ। ବାକି କୋସିସ୍ କରୁନ୍, ସବୁ ମାଲିକକେ ଅନୁରୋଧ କରମି ଯେ ସମୟରେ ପହଞ୍ଚୁନ୍। ଗ୍ରାହକ ପାଖେ ସମୟରେ ପହଞ୍ଚି ଗଲେ ଗ୍ରାହକ ତମକର କିଛି କଥା ନାଇଁ କହେ, ସେ ମ୍ୟାନେଜ୍ କରି ନେବା। ତମର ଆଡ଼ୁ କିଛି ବି ଭୁଲଟା ହେଲେ ବି, ଆଜ୍ଞା, ଆମେ ଆଇଛୁଁ ତ ତମର ଘରକେ ବୋଲିକିରି କହିପାରବ, ବୁଝିଲେ ଭାଇ? ତ ଇଟା ହେଲା ଆମର ବ୍ୟାଣ୍ଡ ଲାଇନ୍‌ର ଜିନିଷ୍ ମାନେ, ଯେନ୍ଟା କି ମୁଇଁ ସବକୁ ସନ୍ଦେଶ ଦେମି, ମୋର ଇ ମେସେଜ ଉପରେ ସମସ୍ତେ ଟିକେ ଚର୍ଚ୍ଚା କରୁନ୍, ବହୁତ ଆଗକେ ବଢ଼ି ପାରମା, ସମସ୍ତଙ୍କୁ ଭଲ କରି ଚାଲୁନ୍। ଆଉ ବଜା ଯେନ୍ ପ୍ରକାର ଜିନିଷ୍ ମାନେ ହଉଛେ ଆଜିକାଲି ଦେଖୁନ୍, ମାନେ ଯେନ୍ ପ୍ରକାର ଆଗକେ ବଢ଼ି ଆନୁନ, ଆଜି ଦେଖୁନ୍ ଓଡ଼ିଶା